ହ୍ୟାଲୋ ଫ୍ରେଣ୍ଡ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା ଯେ ଆପଣମାନେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଇଟା ହଉଛେ ସକାଲର୍ ଟାଇମ୍। ସକାଲୁ ଉଠିକରି ତ ଏନ୍ତା ଛୁଆମାନଙ୍କର୍ ରେଡ଼ି କରବାକେ ପଡ଼୍ସି। ଆଉ ଇଟା ଦେଖୁନ୍, ମୁଇଁ ସକାଲୁ ସକାଲୁ ଛୁଆମାନଙ୍କୁ ପୁରା ରେଡ଼ି କରିଦେଉଛେଁ, ସ୍କୁଲ ଯିବେ। ତ ଟିଫିନ୍ ବନେଇ ଦେଇ ସାରିଥିଲି ନା, ଏଇଟା ଛୁଆଙ୍କୁ ବ୍ରଶ୍ କରିଦେଲି ଆଉ ଡ୍ରେସ୍ ପିନ୍ଧେଇଦେଲି। ତାର୍ ବାଦ୍ ଇଟା ନା ମୁଇଁ ପାଉଡ଼ର୍ ଟିକେ ମଖେଇ ଦଉଛେଁ। ତ ସେ କାଣା ମାନେ କହୁଥିଲା ମତେ। ସକାଲ୍ ହେଲେ ଏକା ନିକେ ଏମାନଙ୍କର ସବୁବେଲେ କେଚ୍ କାଚ୍ କେଚ୍ କାଚ୍। ହେଲେ ସ୍କୁଲ ପଲେଇ ଯିବେ ବେଲେ ନା ବହୁତ୍ ଶାନ୍ତିରେ ଟିକେ ରହେବ 2 ଘଣ୍ଟା ଏନ୍ତା। ତାର୍ ବାଦ୍ ଫେର୍ ଆସ୍ବେ ତ ଫେର୍ କେଚ୍ କାଚ୍ କେଚ୍ କାଚ୍ ଚାଲିଥିବା ନ। ତ ଏଇନେ ମୁଇଁ ପାଉଡ଼ର୍ ମଖେଇ ଦଉଥିଲି। ସେ ବୋଲୁଥିଲା କି ମତେ ଲିପଷ୍ଟିକ୍ ହେଲେ ମଖେଇ ଦେ ବୋଲିକରି କହୁଥିଲା ଯେ ମୁଇଁ ବୋଇଲି, ନାଇଁ ନାଇଁ, ଲିପଷ୍ଟିକ୍ କାଣା ଲଗାବୁ, ନାଇଁ ଗୋ ବୋଲିକରି କହୁଥିଲି। ତ ଏଇଟା ଗୁଟେ ଗଲା, ଆର୍ ଗୁଟେ ଏଇଟା ଦେଖୁନ୍ କେନ୍ତା ହରକତ୍ କରୁଛେ ଯେ, ତାର୍ ଏନ୍ତା ସବୁବେଲେ ହରକତ୍ ଥିସି ନା। ଦେଖୁନ୍ ତାର୍ ହାତ୍ କେନ୍ତା ହଲୁଥିବା ନ, ସବୁବେଲେ ଦେଖୁଥିବେ। ଦେଖୁନ୍, ତାର୍ ଏନ୍ତା ଚାଲିଥିବା ନ, ସେ କେତେବେଲେ ଠାବେ ନି ରହେ। ତାର୍ ହାତ୍ ହଲୁଥିବା, ଗୋଡ଼୍ ହଲୁଥିବା, ତାର୍ ଚାଲିଥିସି ନ ସବୁବେଲେ। ତ କେତେବେଲେ ବସିଥିବା ତ କେତେବେଲେ ଉଠି ଦଉଛି, ତ ସେ କେତେବେଲେ 5 ମିନିଟ୍ ବି ଶାନ୍ତିରେ ଏକା ନି ରହେ। ଦେଖୁନ୍ କେନ୍ତା ମତେ ଖିଜଉଛେ, ଦେଖୁନ୍। ସେ ସବୁବେଲେ ତାର୍, ହଁ, ସେ ହାଏ ହାଏ କରୁଛେ ନା। ଆଉ ଏନ୍ତା ସବୁବେଲେ ଆମର୍ ହସି ମଜାକ୍ ସବୁବେଲେ ଏନ୍ତା ମାନେ ଚାଲିଥିସି ନା। ଆଉ ଇନେ ତାହାକେ ମୁଇଁ ପାଉଡ଼ର୍ ଲଗେଇ ଦଉଛେଁ। ତ ମୁଇଁ ବଏଲି, କାଏଁ ହେଲେ ତୁଇ ଏନ୍ତା ହଉଛୁ, ଜହ ଇଏ ନି ହ ବଏଲି। ଆଉ ଟିକେ ଧପଡ଼ାଲି ଯେ ହେଟା ଚୁପ୍ ପଡ଼ିକି ଫେର୍ ବସ୍ବା, ଫେର୍ ଯେନ୍ତା କି ସେନ୍ତା ହେବା। ହ୍ୟାଲୋ ଫ୍ରେଣ୍ଡ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା ଯେ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଛୁଆଙ୍କୁ ତ ପଠେଇ ଦେଇ ସାରିଲନ, ମୁଇଁ ବି ନାସ୍ତା କରିଦେଇଛେଁ। ଆଉ ଚାଲୁନ୍ ଦେଖମା ଆଜି କାଣା ମୁଇଁ ବନଉଛେଁ ଯେ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଆପଣମାନଙ୍କୁ ପ୍ଲିଜ୍ ଲାଇକ୍ ଟେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆର୍ ପ୍ଲିଜ୍ ମତେ ଢେର୍ ସାରା ପ୍ୟାର୍ ଦେବେ। ତ ଚାଲୁନ୍ ମୁଇଁ କାଣା କରୁଛେଁ ଯେ ଆପଣମାନଙ୍କୁ ବତାମି। ଆଉ ଇଟା ହେଲାନ ଟାଇମ୍ 11:30। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତୁମର ଭିଡ଼ିଓ କେନ୍ତା ଲାଗେ ପ୍ଲିଜ୍ କମେଣ୍ଟ କରି ନିଶ୍ଚୟ ବତାବେ ମତେ। ତ ଏଇନେ ମୁଇଁ ଗ୍ୟାସ୍ ଅନ୍ କରିଦେଇ କଢ଼େଇଟେ ବସେଇଥିଲି, ଆଉ ଏଇନେ ମୁଇଁ ତେଲ୍ ଦେଇ ଦଉଛେଁ। ତ ଆଜି ମୁଇଁ ରାନ୍ଧ୍ମି କର୍ଲା ଶାଗ୍ ବୋଲି ଭାବୁଛେଁ। ତ କର୍ଲା ଶାଗ୍ ଆନିଥିଲି ଘିନି କରି। ତ ଏଇନେ ମୁଇଁ ଦେଇଦେଲି ସୁର୍ଷୋ ଟିକେ। ତ ସୁର୍ଷୋ ଦେଇଦେଲି ଆଉ ଏନେ ମିର୍ଚା ଦେଇଦେଲି। ତ ସୁର୍ଷୋ ମିର୍ଚା ଭଲ୍ନୁ ମାନେ ସୁର୍ଷୋ ଫୁଟି ସାରିଲା ବାଦ୍ ଏନେ ଟମାଟର୍କେ ଦେଇଦେଲି। ଟମାଟର୍ ଦେଇକରି ଏଟା ନା ମୁଇଁ ଏନ୍ତା ଘାଣ୍ଟି ଦଉଛେଁ। ଆଉ ଆପଣମାନଙ୍କୁ ଯଦି କର୍ଲା ଶାଗ୍ ଭଲ୍ ଲାଗ୍ସି ବେଲେ କମେଣ୍ଟରେ ଜଣାବେ। ଆଉ ପ୍ଲିଜ୍ ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଆପଣମାନଙ୍କୁ ପ୍ଲିଜ୍ ଲାଇକ୍ ଟେ କରବେ, ଯେନ୍ତା କି ମୋର୍ ହିମ୍ମତ ବଢ଼ବା ଆହୁରି ଭିଡ଼ିଓ ବନାବାର୍ ଲାଗି। ଆଉ ନିଜକେ ବି ଭଲ୍ ଲାଗ୍ସି ଯେ ଆହୁରି ଭିଡ଼ିଓ ବନାମି ଲେଖେନ୍ ଲାଗ୍ସି। ଆଉ ଏନ୍ତା ଯଦି କମେଣ୍ଟ ନି କରବେ ଆର୍ ନି ଦେଖବେ ବେଲେ ନା ବିଲକୁଲ୍ ପସନ୍ଦ ନି ଲାଗେ, ଯେନ୍ତା କି ଏତେ ମେହନତ କରବ ଆଉ ଯଦି କିଏ ନି ଦେଖବେ ଭଲ୍ ଲାଗ୍ବା କେଁ? ତ ଏନେ ମୁଇଁ ବାଇଗନ୍ ବି ଟିକେ ଦେଇ ଦେଇଥିଲି, ଆଉ ଏନ୍ତା ମୁଇଁ ଘାଣ୍ଟି ଦଉଛେଁ। ତ ମୁଇଁ ଆଉ ଗୁଟେ ଆଡ଼େ ଗ୍ୟାସ୍‌କେ ଅନ୍ କରି ନାଇଁ, ମୁଇଁ କରେଇ ବସେଇ ଦଉଛେଁ, ଏନେ ମୁଇଁ ଝୁନଗା ଭାଜ୍ମି। ତ ସିଆଡ଼େ ମୋରଟା ଟିକେ ତଲି ଲାଗି ଯାଇଥିଲା ନା, ତ ସିଆଡ଼େ ମୁଇଁ ଘାଣ୍ଟି ଦଉଛେଁ। ତାପରେ ମୁଇଁ ତେଲ୍ ଟିକେ ଦେଇଦେମି। ତେଲ୍ ଗରମ୍ ହେଇଗଲେ ମୁଇଁ ସୁର୍ଷୋ ଟିକେ ଦେଇଦେମି। ତାର୍ ବାଦ୍ ମୁଇଁ ଝୁନଗା ଦେମି ଆଉ ଦେମି। ଟିକେ ଡର୍ ଲାଗ୍ସି ଏନ୍ତା ଛାଡ଼ଲା ବେଲେ, ଯେନ୍ତା ଭାଲ୍ ଛିତ୍ରି ଆସ୍ବା କେଁ ତେଲ୍ ବଲିକରି। ଥରେ ତେଲ୍‌ରେ ନା ମୁଇଁ ପୁଡ଼ି ଯାଇଥିଲି, ତ ସେଥିର୍ଲାଗି ମତେ ଡର୍ ଲାଗ୍ସି। ତ ସବୁ ଛାନି କରି ଦେଇଦେମି ଆଉ। ତ ଏନେ ମୁଇଁ ନୁନ୍ ଦୁହିଥି ଦେଇଦେମି। ଗୁଟେଥି ଦେଇଥିବା, ଗୁଟେଥି ନି ଦେଇଥିବା ବେଲେ ନା ପଛେ ଭୁଲି ହେଇଯାଏସି। ତ ସିଆଡ଼େ ମୁଇଁ ଟମାଟର, ବାଇଗନ୍, କର୍ଲା ଭାଜବା, କର୍ଲା ଶାଗ୍ ଯେନ୍ ରାନ୍ଧିଥିଲି ନା, ସେଥି ଦେଇଦେଲି। ଆଉ ଟିକେ ଖୁନ୍ଦି ଖୁନ୍ଦା ଦଉଛେଁ, ମାନେ ସିଝବା ବୋଲିକରି। ତ ଏନେ ମୁଇଁ ନୁନ୍ ଟିକେ ଦେଇଦେମି, ଝୁଲେରେ ଗଲେ। ଆଉ ନା ଏଟାକେ ଘାଣ୍ଟି ଦଉଛେଁ। ଆଉ ଯେନ୍ ଘିଉଁ ଘୁଁ ଆୱାଜଟା ଆଉଛେ ନା, ଏଟା ଫ୍ୟାନ୍‌ର ଆୱାଜ୍, ଆରୁ ଟିକେ ଇଗ୍ନୋର କରବେ। ତ ଦେଖୁନ୍, ହେଇଗଲା ଆମର୍ ବାଇଗନ୍ ଆରୁ ଟମାଟର, ଦେଖୁନ୍ ପୁରା ସିଝି ଗଲାନ। ତ ଏନେ ମୁଇଁ କର୍ଲା ଶାଗ୍ ଦେଇଦେଲି। ମତେ କର୍ଲା ଶାଗ୍ ଏନ୍ତା ରାନ୍ଧଲେ ଏକା ଭଲ୍ ଲାଗ୍ସି, ଆଉ ବେଶୀ ପିତା ଏକା ନି କରେ। ତ ଏନେ ମୁଇଁ ଦେଇଦେମି, ମାନେ ହଲ୍ଦି ପାଉଡର୍ ଟିକେ ଦେଇଦେମି ଝୁଲେରେ, ଆଉ ମିର୍ଚା ପାଉଡର୍ ଟିକେ ଦେମି, ମିଟ୍ ମସଲା ବି ଟିକେ ଦେମି। ମତେ ସବୁଥି ମସଲା ଟିକେ ଟିକେ ଦେଲେ ଭଲ୍ ଲାଗ୍ସି। ଟମାଟର ବି ହେଇଗଲାନ, ଆଉ ଟିକେ ଟିକେ ସିଝିଲେ ହେଇଯିବା। ତ ଏନେ ମୁଇଁ ଦେଇଦେମି ଟମାଟର। ଏଟା ମୁଇଁ ଦେଇଦେଇଛେଁ ଟମାଟର, ଆଉ ଟମାଟର ଟିକେ ସିଝୁ। ଆର୍ ମୁଇଁ ଆପଣମାନଙ୍କୁ ଦେଖାମି ଆମର ଆଡ଼େ କେତେ ବର୍ଷା ହଉଛେ ଯେ। ତ ଫ୍ରେଣ୍ଡ, ଆମର ଆଡ଼େ କେତେ ବର୍ଷା ହଉଛେ, ଆପଣମାନଙ୍କୁ ମୁଇଁ ଦେଖଉଛେଁ। ଆଉ ଦେଖୁନ୍, ଆମର ଆଡ଼େ କେତେ ବର୍ଷା ଏକା ହଉଛେ। କେତେ ବର୍ଷା ହଉଛେ, ଆପଣମାନେ ଦେଖିପାରୁଥିବେ। ତ ଆପଣମାନେ ଦେଖିଲେ କେତେ ବର୍ଷା ହଉଛେ ଯେ। ତ ଚାଲ, ମଟନ୍ କେନ୍ତା ଭଜା କେନ୍ତା ହେଲା ଦେଖମା। ମୁଇଁ ଏକଲା ଅଛେଁ ଫ୍ରେଣ୍ଡ, ଆଉ ଛୁଆମାନେ ଯାଇଛନ୍ ତ ପଢ଼ି, ଆଉ ମୋର୍ ହଜବେଣ୍ଡ ବି ଯାଇଛନ୍ କାମ୍। ତ ମୋର୍ ଭଜା କେନ୍ତା ହେଲା ଦେଖୁନ୍। ତ ଆପଣମାନେ ଦେଖିପାରିଲେ କେତେ ବର୍ଷା ହଉଥିଲା। ଆଉ ମୁଇଁ ନ ଭାବଲି ଯେ ମୋର୍ ଛୁଆମାନେ କେନ୍ତା ଆସ୍ବେ, ଛୁଆମାନଙ୍କର ବି ଆସ୍ବାର୍ ଟାଇମ୍ ହେଇଯାଇଥିଲା ନ। ତ ଆଉ ବର୍ଷା ପାଗରେ ନା ମାଂସ ଟିକେ ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଇନେ ମୋର୍ ଝୁଲେର୍ ବି ହେଇଗଲା, ଆଉ ମୁଇଁ ଗ୍ୟାସ୍ କରିଦଉଛେଁ ଅଫ୍। ଆଉ ତ ଇଟା ହେଇଯାଇଥିଲା ଆମ ସନ୍ଧ୍ୟା ଟାଇମ୍, ଛୁଆମାନେ ବି ଆସିକରି ଆମେ ଖାଇ ପିଇ କରି ଆମେ ଶୁଇ ପଡ଼ଲୁ ଟିକେ। ଦେଖୁନ୍ କେନ୍ତା ହରକତ୍ ଯେ ତାର୍ ସବୁବେଲେ ଏନ୍ତା ହରକତ୍ ଚାଲିଥିସି ନା। ଆଉ ଇନେ ଛୁଆଙ୍କର ଡ୍ରେସ୍ ମାନେ ଟିକେ ସଫା କରିଦେଲି। ଏଇଟା ଘରେ ଶୁଖେଇ ଦଉଛେଁ, ବାହାରେ ତ ପାଏନ୍ ବର୍ଷୁଛେ, ତ ଫ୍ୟାନ୍ ଚଲେଇ ଦେମି ବେଲେ ନା ଶୁଖିଯିବା। ଛୁଆମାନେ ଛୋଟ୍ ଅଛନ୍, ସ୍କୁଲ୍ ଡ୍ରେସ୍ ନା ଜଲ୍ଦି କରି ମଇଲା କରିଦେସନ୍, ତ ନା ସବୁ ଦୁଇ ଦିନେ ଘାଏ ନା ସେଟାକେ ସଫା କରବାକେ ପଡ଼୍ସି। ତ ଏଇନେ ମୁଇଁ ଫ୍ୟାନ୍ ଚଲେଇ ଦେଇଛେଁ। ଆଉ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରିବେ, କମେଣ୍ଟରେ ଜଣାବେ। ତ ଇନେ ମୁଇଁ ରଖୁଛେଁ, ଟାଟା, ଦେଖା ହେମା ନେକ୍ସଟ ଭିଡ଼ିଓରେ।